ସେମ୍ବି ଆଉ ଆଲୁର ଗୁଟେ ଲଟପଟିଆ, ସୁଆଦିଆ ଆଉ ଚଟପଟା ରେସିପିଟେ ବନାବାକେ ଚାହୁଁଛନ୍ ବେଲେ ଆଜିର ଇ ରେସିପିଟା ଆପଣଙ୍କର ଲାଗି ଏ। ରୁଟି ହଉ, ପୁରୀ ହଉ କି ପରଟା, ସବୁଥିରେ ଖାଇବାର୍ ଲାଗି ଭଲ୍ ଲାଗୁଥିବା ଇ ରେସିପିଟା ଦେଖବାର୍ ଲାଗି ଯେତ୍କି ଲଟପଟିଆ ହେଇଛେ, ଖାଇବାର୍ ଲାଗି ତାନୁ ବଲିକିରି ହେଇଛେ। ମାତ୍ର ଗୁଟେ ଚାମଚ ବେସନର ଇ ରେସିପିଟା ଦେଖବେ କେତେ ବଢ଼ିଆ ଏ, ସହଜ ଏ ବନାବାର୍ ଲାଗି ଆଉ ତାର୍ ସାଙ୍ଗେ ଖାଇବାର୍ ଲାଗି ଏକଦମ୍ ଟେଷ୍ଟି। ତ ଚାଲୁନ୍, ଆଜିର ରେସିପିଟା ଦେଖିଦେମା। ନମସ୍କାର, ଚନ୍ଦ୍ରକାନ୍ତି ଓଡ଼ିଆ ଫୁଡ୍ ଡିଶ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଇ ରେସିପିଟା ବନାବାର୍ ଲାଗି ଦେଖୁନ୍, ମୁଇଁ ନେଇଛେଁ ପାଖାପାଖି 250 ଗ୍ରାମ ସେମ୍ବି, ଆଉ ଏଇଟା ଟିକେ କଷି ସେମ୍ବି ଏ। ଆଉ ପହେଲା ଆମେ ତା ସୂତା, ତା ଶିରାଟା ବାହାର କରିକିରି କାଟିକି ରଖମା। ତ ଦେଖୁନ୍, ଏଇଟା ଟିକେ ଲମ୍ବା ଲମ୍ବା ସେମ୍ବି ଏ, ବେଲେ 2-2 ଇଞ୍ଚ ଖଣ୍ଡ କରି କାଟିକି ରଖମା। ଆଉ ତାର୍ ଆଗରୁ ପହେଲା ଆମେ ସବୁ ସୂତାକେ ବାହାର କରିଦେମା, ଯେନ୍ଟା କି ମୁହେଁ ଲାଗଲେ ଖାଇବାର୍କେ ଆଉ ଭଲ୍ ନାଇଁ ଲାଗେ। ତ ଆମକୁ ଏଇଟାକେ ବାହାର କରବାକେ ପଡ଼ବା। ଆଉ ଇ ପ୍ରକାରେ ଟିକେ ଲମ୍ବା ଲମ୍ବା ଖଣ୍ଡ କରିକିରି 2-2 ଇଞ୍ଚରେ କାଟିକି ରଖମା। ତାର୍ ସାଙ୍ଗେ ଆଲୁକେ ବି ଇ ପ୍ରକାରେ ଆମେ ଲମ୍ବା ଲମ୍ବା ଖଣ୍ଡ କରି କାଟମା, ଯେନ୍ଟା କି ସେମ୍ବି ଆଉ ଆଲୁଟା ଏକା ପ୍ରକାର କାଟି ହେବା। ଦେଖୁନ୍, ଏନ୍ତା କରି। ଏଛେନ୍କା ଆମେ ସେମି ଆଉ ଆଲୁକେ ଭଲ୍ ଭାବେ ଧୁଇ ଦେଇକରି ଛାନିକି ରଖମା। ଆଉ ତାର୍ ପରେ ଆମେ ଯିମା ରାନ୍ଧବାର୍ ପ୍ରୋସେସ୍କେ। ଆଉ ଦେଖୁନ୍, ଗୁଟେ କଢ଼େଇଟେ ମୁଇଁ ଗରମ କରିଦେଇଛେଁ ରାନ୍ଧବାର୍ ଲାଗି। ଆଉ କଢ଼େଇ ଟିକେ ଗରମ ହେଇ ଆସ୍ଲା ବେଲକେ ଆମେ ଏଥିରେ ଦେଇଦେମା ସୁରଷୋ ତେଲ୍ 2 ଚାମଚ। ଆଉ ଗ୍ୟାସ୍ ଫ୍ଲେମ୍କେ ମିଡ଼ିୟମ୍ରୁ ଟିକେ ଲୋରେ ରଖିକରି ଏଛେନ୍କା ଆଲୁ ଆଉ ସେମିକେ ଭାଜିଦେମା 1 ମିନିଟ୍ ଲାଗି। ଆଉ ଇଟା ପୁରାପୁରି ଏକଦମ୍ ବିଲବିଲା କରିକି ସିଝାବାର୍ ତକ୍ ଭାଜବାର୍ ନାଇଁନ, ଜଷ୍ଟ ଟିକେ ହାଲକା 1 ମିନିଟ୍ ଲାଗି ଭାଜିଦେମା, ଯେନ୍ଥିରେ କି ସେମିଟା ଅଧା ବଟିଆ ସିଝିଯିବା, ମାନେ ଜଷ୍ଟ ଟିକେ ନରମ୍ ହେଇଯିବା। ବେଶୀ ଆଉ ତାନୁ ଆଗ୍କେ ସିଝାବାର୍ ନାଇଁନ। ଆଉ ବାକି ଯେନ୍ଟା ସିଝବା, ତରକାରୀରେ ସିଝବା। ତ ତାର୍ ସାଙ୍ଗେ ନୁନ୍ଟା ଟିକେ ଭଲ୍ ଭିତିଥିବା ବୋଲିକରି ଭିତରକେ ଆମେ ଏଥିରେ ଦେଇଦେମା ଅଧା ଚାମଚ ନୁନ୍। ଆଉ ଆଲୁ ଆଉ ସେମିକେ ବଢ଼ିଆ କରି ଭାଜିଦେମା। ଦୁଇଥର ଢାପି ଢାପି କରି ଏନ୍ତା କରି ଭାଜି ଦେଲା ପରେ ଦେଖିବେ, ସେମିଟା ଅଧା ବଟିଆ ବଢ଼ିଆ କରି ସିଝିଯିବା। ତାର୍ପରେ ଆମେ ତରକାରୀଟା ବନାମା, ଯେନ୍ଥିରେ କି ତରକାରୀଟା ବଢ଼ିଆ କରି ରେଡ଼ି ହେବା। ତ ଢାପି ଢାପି ଆମକୁ ଭାଜବାକେ ପଡ଼ବା ମିଡ଼ିୟମ୍ ଫ୍ଲେମ୍ରେ। ତାର୍ପରେ ଆମେ ଏଟାକେ ବାହାର କର୍ମା ଆଉ ଆମେ ଯିମା ନେକ୍ସଟ ପ୍ରୋସେସ୍କେ। ଆଉ ଦେଖୁନ୍, ଇ ଭିତରେ 1 ମିନିଟ୍ ହେଇଗଲାନ ଆମର୍ ସେମି ଆଉ ଆଲୁକେ ଭାଜବାରଟା। ଆଉ ଆଲୁର ଉପରେ ଦେଖୁନ୍, ପୁରା ବ୍ରାଉନ୍ ବ୍ରାଉନ୍ ସ୍ପଟ୍ ଆସିଗଲାନ। ଆଉ ସେମିଟି ବି ଅଧା ଟିଆ ସିଝି ସାରିଲାନ। ତ ଇଟାକେ ଆମେ ବାହାର କରିଦେମା ଗୁଟେ ଜାଗାରେ। ଆଉ ସେଇ କଢ଼େଇକେ ମୁଇଁ ଆଉ ଥରେ ଗରମ କରିଛେଁ। ଆଉ ଦେଖୁନ୍, ଏଥିରେ ଦେଇଦେଲି 2ରୁ 3 ଚାମଚ ସୋରଷୋ ତେଲ୍। ତେଲ୍ଟା ଟିକେ ଗରମ ହେଇ ଆସ୍ଲା ବେଲକେ ଆମେ ଏଥିରେ ଦେମା 1 ଚାମଚ ପଞ୍ଚଫୁଟନ୍। ଆଉ ପଞ୍ଚଫୁଟନ୍ ଟିକେ ଫୁଟି ଗଲା ପରେ ଏଥିରେ ଆମେ ଦେମା କଞ୍ଚା ମିର୍ଚା ଦୁଇରୁ ତିନିଟା ଏନ୍ତା କାଟିକରି। ମିର୍ଚା ଟିକେ ଭାଜି ଭାଜି ହେଇ ଆସ୍ଲା ବେଲକେ ଆମେ ଏଥିରେ ଦେମା ପିଆଜ୍। ଆଉ ଦେଖୁନ୍, ମୁଇଁ ନେଇଛେଁ ତିନିଟା ବଡ଼୍ ବଡ଼୍ ପିଆଜ୍, ଏନ୍ତା ଲମ୍ବା ଲମ୍ବା ଖଣ୍ଡ କାଟିକରି। ପିଆଜ୍ ଟିକେ ଆମର୍ ଇ ତରକାରୀରେ ବେଶୀ ଲାଗ୍ବା। ତ ମିର୍ଚା ଆଉ ପିଆଜ୍କେ ମିଶେଇକରି ଆମେ ଭାଜିଦେମା ଟିକେ, ଯେନ୍ତାକି ମିର୍ଚା ଆଉ ପିଆଜ୍ଟା ଭାଜି ହେଇଯିବା ଆଉ ଟିକେ ସଫ୍ଟ ହେଇଯିବା। ପୁରାପୁରି ଏକଦମ୍ ଲାଲ୍ କରି ଭାଜବାର୍ ନାଇଁନ, ଜଷ୍ଟ ଟିକେ ଇଟାକେ ଆମେ ହାଲକା ସଫ୍ଟ କରିଦେମା। ତାର୍ ପରେ ଆମେ ଯିମା ନେକ୍ସଟ ପ୍ରୋସେସ୍କେ। ପାଖାପାଖି 1 ମିନିଟ୍ ପରେ ଦେଖୁନ୍, ଏଛେନ୍କା ପିଆଜ୍ଟା ଟିକେ ଟିକେ ଭାଜି ହେଇ ଆସ୍ଲାନ, ମାନେ ଟିକେ ଟିକେ ସଫ୍ଟ ହେଇ ଆସ୍ଲାନ। ଏଛେନ୍କା ଆମେ ଏଥିରେ ଦେମା 1 ଚାମଚ ଅଦା ଲେସୁନ୍ର ପେଷ୍ଟ। ତାପରେ ସବୁକେ ଭଲ୍ ଭାବେ ମିଶେଇ ଦେଇକରି ଟିକେ କଷିଦେମା। ପିଆଜ୍ ସାଙ୍ଗେ ଅଦା ଲେସୁନ୍ର ପେଷ୍ଟକେ ବି ବଢ଼ିଆ ଭାବେ ଆମେ ଟିକେ କଷିଦେମା। ଆଉ ଯେନ୍ଥିରେ କି ଅଦା ଲେସୁନ୍ର କଞ୍ଚା ବାସ୍ନା ଟିକେ ପଲେଇ ଯିବା। ତାର୍ ପରେ ଆମେ ଏଥିରେ ଏଡ୍ କର୍ମା କିଛିଟା ଶୁଖା ମସଲା, ଯେନ୍ତାକି ହଲ୍ଦି ପାଉଡର ଦେମା 1 ଚାମଚ, କାଶ୍ମୀରୀ ରେଡ୍ ଚିଲି ପାଉଡର ଦେମା 1 ଚାମଚ, ଧନିଆ ପାଉଡର ଦେମା 1 ଚାମଚ, ଆଉ ଅଧା ଚାମଚ ଦେମା ଜିରା ଗୁଣ୍ଡ। ତାର୍ପରେ ସବୁକେ ଭଲ୍ ଭାବେ ଟିକେ ଘାଣ୍ଟି ଦେମା ଆଉ କଷିଦେମା। ଦେଖୁନ୍, ଏଥିରେ ସବୁ ଆମେ ଶୁଖା ମସଲା ଦେଇଛୁଁ, ତ ଇଟା ପୁଡ଼ି ଯିବାର ବି ଚାନ୍ସ ଥିସି। ତ ହେଥିର୍ଲାଗି ଆମେ ଏଥିରେ ଦେମା ଟିକେ ପାଏନ୍, 2ରୁ 3 ଚାମଚ ବାଗି ପାଏନ୍ ଆମେ ଏଥିରେ ଦେମା, ଆଉ ତାର୍ପରେ ସବୁକେ ଭଲ୍ ଭାବେ ଆଉ ଟିକେ କଷମା। ଗ୍ୟାସ୍ର ଫ୍ଲେମ୍କେ ଲୋ ରଖିକରି, ପାଏନ୍ ଟିକେ ଦେଇକରି ଯେତେବେଲେ ମସଲାକେ ଆମେ କଷମା ଭଲ୍ ଭାବେ, ତ ବଢ଼ିଆ କରି ମସଲା ସବୁ କଷି ହେଇଯିବା, ଆଉ ତାର୍ କଞ୍ଚା ବାସ୍ନା ସବୁ ପଲେଇ ଯାଇକରି ମସଲାଟା ସିଝି ବି ଯିବା। ତ ଗ୍ୟାସ୍ର ଫ୍ଲେମ୍କେ ଲୋ ରଖିଥିବେ ଆଉ ଇ ମସଲା ସବୁକେ କଷବେ। ଯେତେବେଲେ ଆମେ ଏଥିରେ ପାଏନ୍ ଟିକେ ଦେଇଛୁଁ, ମସଲା ସବୁ ଭଲ୍ ଭାବେ କଷି ବି ହେଇଯିବା। ତାର୍ପରେ ଆମେ ଏଥିରେ ଦେମା ପାତଲ୍ଘଣ୍ଟା। ଆଉ ଦେଖୁନ୍, ପାତଲ୍ଘଣ୍ଟା ମୁଇଁ ନେଇଛେଁ ଲାଲ୍ ଲାଲ୍ଟା ଦୁଇଟା, ଏନ୍ତା ଲମ୍ବା ଲମ୍ବା ଖଣ୍ଡ କରି କାଟିକରି। ଏଥିରେ ପାତଲ୍ଘଣ୍ଟା ଟିକେ ଲାଗ୍ବା, କାଁ କରି ଟିକେ ଖଟା ଖଟା ହେଲେ ତରକାରୀଟା ବଢ଼ିଆ ଲାଗ୍ବା। ତ ଦେଖୁନ୍, ଇ ପ୍ରକାରେ ପାତଲ୍ଘଣ୍ଟା ଦେମା। ଆଉ ତାର୍ ପରେ ଆମେ ଏଥିରେ ଦେମା ସବୁଥିରୁ ବେଷ୍ଟ ଆଉ ଗୁଟେ ମେନ୍ ଜିନିଷ୍, ତା ଟେଷ୍ଟ ମେକର୍ଟା। ସେଟା କାଣା ଏ, ଆଗକେ ଦେଖୁନ୍। ଇ ତରକାରୀର ସ୍ୱାଦ୍କେ ବଢ଼ାବାର୍ ଲାଗି ଗୁଟେ ବହୁତ ହି ଇମ୍ପୋର୍ଟାଣ୍ଟ ଆଉ ମେନ୍ ଜିନିଷ୍ଟେ ହେଲା ବେସନ୍। ଆଉ ଦେଖୁନ୍, ମୁଇଁ ଦେଇଛେଁ 1 ଚାମଚ ବେସନ୍, ତାର୍ ସାଙ୍ଗେ ଦେଲି ସ୍ୱାଦ୍ ଅନୁସାରେ ନୁନ୍। ତାପରେ ସବୁକେ ଭଲ୍ ଭାବେ ଘାଣ୍ଟି ଦେମା ଆଉ କଷିଦେମା, ଯେନ୍ଥିରେ କି ବେସନଟା ବଢ଼ିଆ ଭାବେ ପାତଲ୍ଘଣ୍ଟା ସାଙ୍ଗେ ମିଶିକିରି କଷି ହେଇଯିବା। ଗ୍ୟାସ୍ର ଫ୍ଲେମ୍କେ ଟିକେ ଲୋ ରଖିଦେମା ଆଉ ଦରକାର ପଡ଼ଲେ ଏଥିରେ ଆପଣ ପାଏନ୍ ଟିକେ ବି ଦେଇକରି କଷି ପାରବେ। ତାର୍ପରେ ଭଲ୍ ଭାବେ ଇ ସବୁ ମସଲାକେ କଷମା, ଯେନ୍ଥିରେ କି କଞ୍ଚା ବେସନଟା ଯେନ୍ ଦିଆ ହେଇଛେ, ଭଲ୍ ଭାବେ ଭାଜି ହେଇଯିବା ଆଉ ତାର୍ ଟେଷ୍ଟଟାକେ ବଢ଼ାବା। ତ ହେଥିର୍ ଲାଗି ଦେଖୁନ୍, ଇଟାକେ ପାତଲ୍ଘଣ୍ଟା ସାଙ୍ଗେ ବଢ଼ିଆ ଭାବେ ମିଶେଇ ଦେଇକରି, ଘାଣ୍ଟି ଦେଇକରି, ଟିକେ ବାକି ପେନ୍ ଆମେ ଏଥିରେ ଏଡ୍ କର୍ମା। ତାର୍ପରେ ଇଟାକେ କଭର୍ କରିଦେମା ସିଝବାର୍ ଲାଗି। ପାତଲ୍ଘଣ୍ଟା ସାଙ୍ଗେ ବେସନ୍ ପଡ଼ିଛେ, ତାର୍ ପରେ ବିଭିନ୍ନ ପ୍ରକାର ମସଲା ପଡ଼ିଛେ, ଇଟା ଲୋଟପୋଟ ହେଇକରି ଗୁଟେ ବହୁତ ହି ବଢ଼ିଆ ମସଲାଟେ ରେଡି ହେବା, ଯେନ୍ଟା କି ଖାଏବାର୍ ଲାଗି ବଢ଼ିଆ ଲାଗ୍ବା। ତ ଇ ପ୍ରକାରେ ପେନ୍ ଟିକେ ଦେଇକରି ଭଲ୍ ଭାବେ କଷି ଦେଇକରି, ତାର୍ପରେ ଆମେ କଭର୍ଟା ଲଗାମା ଆଉ ଟିକେ ସିଝିଦେମା, ଯେନ୍ଥିରେ କି ଗୁଟେ ବହୁତ ହି ଟେଷ୍ଟି ଗୁଟେ ମସଲା ରେଡି ହେବା। ଗ୍ୟାସ୍ର ଫ୍ଲେମ୍କେ ଏକଦମ୍ ଲୋ ରଖିକରି ଯେତେବେଲେ ଇ ମସଲାଟା ଆମେ ଢାପିକିରି ସିଝାମା, ତ ବେସନ୍ ଯେନ୍ ପଡ଼ିଛେ ଏଥିରେ କଞ୍ଚାଟା, ସେଟା ବି ବଢ଼ିଆ ଭାବେ ପାତଲ୍ଘଣ୍ଟା ସାଙ୍ଗେ ମିଶେଇକିରି ସିଝିଯିବା ଆଉ ଗୁଟେ ବହୁତ ହି ବଢ଼ିଆ ଲୋଟପୋଟ ହେଇକିରି ଗୁଟେ ଚଟପଟା ମସଲାଟେ ରେଡି ହେବା। ଦେଖୁନ୍, ଟିକେ ବାକି ଘାଣ୍ଟି ଦେଲା ପରେ କେତେ ସୁନ୍ଦର ଭାବେ ମସଲା ସବୁ ମିଶିକରି ଏକସାର୍ ହେଇଗଲାନ, ମାନେ ଗୁଟେ ଲଟପଟିଆ ଚଟପଟା ମସଲାଟେ ରେଡି ହେଇସାରିଛେ। ଏଛେନ୍କା ଆମେ ଏଥିରେ ଦେମା ସେମି ଆଉ ଆଲୁକେ ଯେନ୍ ଭାଜିକି ରଖିଥିଲା ସେଟା, ଯେନ୍ଥିରେ କି ଇଟା ବଢ଼ିଆ ଭାବେ ମିଶିକରି କଷି ହେଇଯିବା। ଆଉ ଇଟା ଯେନ୍ ଅଧାଟିଆ ସିଝିଛେ, ଏଛେନ୍କା ଇ କଷଲା ଭିତରେ ସେମି ଆଉ ଆଲୁଟା ଭଲ୍ କରି ସିଝିଯିବା, ମାନେ ଖାଏଲା ବାକି ସିଝିଯିବା। ଆପଣମାନେ ଚାହେଁବେ ବେଲେ ଏନ୍ତା ସୁଖା ସୁଖା କରିକରି ତାକେ ବନ୍ଦ କରିକରି ବାଢ଼ି ଦେଇ ପାରବେ, ନାଇଁ ହେଲେ ଟିକେ ଜୁକଜୁକିଆ କରବାକେ ଚାହୁଁଛନ୍ ବେଲେ ଏଥିରେ ଆମେ ପେନ୍ ଦେମା। ଆଉ ପେନ୍ଟା ଯେତେବେଲେ ଦେମା, ପେନ୍ଟା ଟିକେ ଗରମ କରିକରି ଫୁଟେଇକି ଦେମା। ଦେଖୁନ୍, ଏଛେନ୍କା ମୁଇଁ ଏଥିରେ ଗରମ ପେନ୍ଟା ଏଡ୍ କଲି, ପାଖାପାଖି ଅଧା କପ୍ରୁ କପେ ବାଗି। ତ ତାକେ ବଢ଼ିଆ ଭାବେ ସବୁକେ ମିଶେଇ ଦେଇକରି ଆମେ ଇ ସବୁକେ ଘାଣ୍ଟି ଦେମା। ଆଉ ଗ୍ୟାସ୍ର ଫ୍ଲେମ୍କେ ମିଡ଼ିୟମ୍ ରଖିକରି ଟିକେ ଫୁଟବାକେ ଛାଡ଼ିଦେମା, ଯେନ୍ଥିରେ କି ସେମି ଆଲୁଟା ଯେନ୍ ସିଝି ଯାଇଛେ, ଆଉ ଟିକେ ବଢ଼ିଆ ଭାବେ ସିଝିଯିବା, ମସଲା ସାଙ୍ଗେ ମିଶେଇକରି ଆଉ ଲଟପଟିଆ ହେଇଯିବା। ଦେଖୁନ୍, କେତେ ସୁଆଦିଆ ଦିଶୁଛେ ଏତ୍କି ବେଲୁ। ତ ହେଇଗଲା ପରେ କେତେ ସୁଆଦ୍ ନାଇଁ କରୁଥିବା। ତାର୍ପରେ ଆମେ ଏଥିରେ ଏଡ୍ କର୍ମା 1 ଚାମଚ ଗରମ ମସଲା ଆଉ 1ରୁ 2 ମୁଠା ବାଗି କଟା ଧନିଆ ପତର୍। ଧନିଆ ପତର୍ଟା ସେମିର ମେନ୍ ଟେଷ୍ଟ ମେକ୍ କରେ, ଏଥିର୍ ଲାଗି ସେମିରେ ଧନିଆ ପତର୍ କେଭେ ବି ସ୍କିପ୍ ନାଇଁ କରବେ। ଆଉ ଇତାର୍ ଆଗରୁ ଦୁଇରୁ ତିନି ପ୍ରକାର ସେମି ତରକାରୀ ମୁଇଁ ସେୟାର କରିସାରିଛେ ମୋର୍ ଚ୍ୟାନେଲ୍ରେ। ଦେଖବାକେ ଚାହୁଁଛନ୍ ବେଲେ ଆଇ ବଟନ୍ରେ ତାର୍ ଲିଙ୍କଟା ଦେଇ ଦେଇଥିମି, କ୍ଲିକ୍ କରିକି ଦେଖିପାରବେ। ଖାଣ୍ଟି ଆମର୍ ସମ୍ବଲପୁରୀ ଦେଶୀ ଷ୍ଟାଇଲ୍ରେ ଦୁଇ ତିନି ପ୍ରକାର ରେସିପି ଅଛେ, ଯେନ୍ଟାକି ମୁଇଁ ସେୟାର କରିଦେଇଥିମି, ଦେଖିବେ କ୍ଲିକ୍ କରିକିରି। ଆଉ ଦେଖୁନ୍, ଧନିଆ ପତର୍ ଦେଇ ସାରିଲା ପରେ ବଢ଼ିଆ ଭାବେ ସବୁକେ ଘାଣ୍ଟି ଦେଇକରି ମିକ୍ସ କରିସାରିଲା ପରେ ଏଛେନ୍ ଆମର୍ ତରକାରୀଟା ରେଡି ହେଇଯାଇଛେ। ତ ଏଛେନ୍କା ଆମେ ଏଟାକେ ବାହାର କର୍ମା ସର୍ଭ କରବାର୍ ଲାଗି। ଦେଖୁନ୍, କେତେ ବଢ଼ିଆ ଭାବେ ସେମି ତରକାରୀ ରେଡି ହେଇଛେ, ପୁରାପୁରି ଲଟପଟିଆ ଆଉ ନୂଆ ପ୍ରକାର ରେସିପିଟେ। ଭାବୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା ଦେଖିକରି। ତ ଇ ପ୍ରକାର ଥରେ ବନେଇକରି ରୁଟି ସାଙ୍ଗେ ହଉ, ପରଟା ସାଙ୍ଗେ ହଉ କି ଭାତ୍ ସାଙ୍ଗେ ଗରମା ଗରମ ସର୍ଭ କରୁନ୍, ଦେଖିବେ ସମସ୍ତଙ୍କୁ ଖାଇବାକେ ଭଲ୍ ଲାଗ୍ବା। ତ ଆଜିର ଇ ରେସିପି ଭାବୁଛେଁ ଆପଣମାନଙ୍କୁ ଯଦି ଭଲ୍ ଲାଗଲା ବେଲେ ଲାଇକ୍ଟେ ନିହାତି ଭାବେ କରବେ, ଆଉ ନୂଆ କରି ଆଇଛନ୍ ବେଲେ ସବସ୍କ୍ରାଇବ୍ ନିହାତି ଭାବେ କରବେ। ଫେର୍ ଗୁଟେ ନୂଆ ରେସିପି ସାଙ୍ଗେ ବହୁତ ଜଲ୍ଦି ଭେଟ୍ ପଡ଼ମା।